ବିଲେଇକୁନି ଜଙ୍ଗଲ ଥି ଚଞ୍ଚଡ଼ା ପାଖେ ଗୁଟେ ଶିବଲିଙ୍ଗ ବାହାରିଛନ୍, ଯେନ୍ଟା କି ଦେଖବା ଲାଗି ବହୁତ ଲୋକ୍ ଆସିଛନ୍। ଇନକର୍ ସତ୍ ଯେ ବି ଜାନବାକେ ଚାହୁଁଛ ବେଲେ ବିଲେଇକୁନି ଜଙ୍ଗଲକେ ଆସ, ଶିବଲିଙ୍ଗ ଥି ଗୋରସ ଢାଲ। ସେ ଗୋରସ ଆଉ ଗୁଟେ ଅଲଗା ଜାଗା ନେ ବାହାରିବାଟା ଦେଖଲେ ତମକେ ବିଶ୍ୱାସ ଲାଗବା, ଶିବଲିଙ୍ଗ ନେ ରୁକାଲା ଗୋରସ ଇ କଣା ପାଖେ ନେ ବାହାରିସି। ଫାଇନାଲି ଆମେ ପହଞ୍ଚି ଗଲୁ ବିଲେଇକୁନି। ବିଲେଇକୁନିର ଗାଁ ଭିତରେ ନେ ଶିବଲିଙ୍ଗ ନେଇ ବାହାରି। ବିଲେଇକୁନି ଭିତରେ ଭିତର ଗଲେ ଗୁଟେ ଜଙ୍ଗଲ ଅଛେ, ଜଙ୍ଗଲ ଭିତରେ ନେ ଗୁଟେ ଚଞ୍ଚଡ଼ା ଅଛେ, ଚଞ୍ଚଡ଼ା ନୁ ବାହାରିଛନ୍ ସାକ୍ଷାତ ଶିବଲିଙ୍ଗ। ଆଜି ହଉଛେ ଶ୍ରାବଣ ମାସର ଲାଷ୍ଟ ସୋମବାର, ବହୁତ ବର୍ଷା ବି ହଉଛେ, ଫିର ବି ଆମେ ପଲେଇ ଆସିଛୁଁ ବିଲେଇକୁନି। ମୁଇଁ ଘରୁ ଯେତେବେଲେ ବାହାରିଲି ସେତକି ବେଲେ ଭିଡିଓ ନେଇ ବନେଇ, କାଏଁ ଯେ କି ବେଲେ ବହୁତ ଲଙ୍ଗ ହେଇଯିବା ବୋଲିକିନା ସର୍ଟ ଟାଇପ ନେ ବନେଇକିନା ତମକେ ଦେଖାବାକେ ଚାହୁଁଛେ। ମୁଇଁ ଘରୁ ବାହାରିଲା ବେଲକେ ବହୁତ ବର୍ଷା ହଉଥିସି, ଫିର ବି ଭିଜି ଭିଜି ଘରୁ ବାହାରିସୁଁ। ଡାଇରେକ୍ଟ ମୁଇଁ ଭବାନୀପାଟଣା ନୁ ଜୁନାଗଡ଼ ଯିବା ରାସ୍ତା ଧରସି। ଆଗକେ ଟିକେ ଆସିକିନା ବାନ୍ଦୋପଲା ଥି ପେଟ୍ରୋଲ ପକାସି। ପେଟ୍ରୋଲ ପକେଇକିନା ବି ମ୍ୟାକ୍ସିମମ୍ ମୁଇଁ ଅଧା ଘଣ୍ଟା ୱେଟ କରସି, ଫିର ବି ବର୍ଷା ବିଲକୁଲ ନେଇ କମେ। ଫିର ବି ଗାଡ଼ି ଷ୍ଟାର୍ଟ କରିକିନା ଆଗକେ ବଢ଼ାସି। ବାନ୍ଦୋପଲା ନୁ ଜଷ୍ଟ ଟିକେ ଆଗକେ ଗଲେ ଇଞ୍ଜିନିୟରିଂ କଲେଜ ପଡ଼ସି। ଇଞ୍ଜିନିୟରିଂ କଲେଜ ନୁ ଆଗକେ ଟିକେ ଗଲେ ରେଷ୍ଟୁରାଣ୍ଟ ଗୁଟେ ଅଛେ। ରେଷ୍ଟୁରାଣ୍ଟ କେ ଲାଗିକିନା ରାସ୍ତା ଗୁଟେ ଯାଇଛେ କେନାଲ ହିରେ ହିର, ଆଉ ଆଗକେ ଟିକେ ଗଲେ ପଲିଆ ଗୁଟେ ପଡ଼ସି, ଯେନ୍ ଉପରେ କି ଟ୍ରେନ ଯାଏସି। ସେ ପଲିଆ କେ ପାର କଲ ବେଲେ ସିଂଝରନ ଗାଁ ପଡ଼ସି। ସିଂଝରନ ଗାଁ ଭିତରେ ସିଧା ସିଧା ପୁରା ପଲେଇ ଗଲ ବେଲେ ମେନ ରୋଡ ଗୁଟେ ପଡ଼ବା। ସେ ରାସ୍ତା ତମେ ଭେଟ ପେଲ ବେଲେ କାହାକେ ପଚରାବାକେ ନେଇ ପଡ଼େ। ଆଗକେ ଗଲେ ବାରଝୋଲା ପଡ଼ସି, ବାରଝୋଲା ଆଗକେ ଆଗକେ ଟିକେ ବଢ଼ବ ବେଲେ ବରଗାଁ ପଡ଼ବା, ବରଗାଁ ନୁ ଚାନ୍ଦୋପଲା ପଡ଼ବା, ଚାନ୍ଦୋପଲା ପାର ହେଇ ସାରଲ ବେଲେ କଲମ ପଡ଼ବା, କଲମ ନୁ ଆଗକେ ଗଲ ବେଲେ ବିଲେଇକୁନି ପଡ଼ବା। ଏକ୍ଚୁଆଲି ପାଖେ ପାଖେ ଗାଁ ଅଛେ ନା, ତମେ ବିଲେଇକୁନି ଗାଁ କେ ପହଞ୍ଚି ଗଲ ବେଲେ ସେ ଗାଁର ଲୋକେ ଏକା ପଚରାବ ଯେ ଏବେ ନୂଆ କିନା ଯେନ୍ ଶିବଲିଙ୍ଗ ବାହାରିଛେ, ସେ ଶିବଲିଙ୍ଗ କେ ଦର୍ଶନ କରି ଯିବା ରାସ୍ତା କେନ୍ଟା? ତମେ ବିଲେଇକୁନି ଗାଁର ଲୋକକେ ଯାହାକେ ବି ପଚରାହ, ଆରାମ ସେ ତମକେ ରାସ୍ତା ବତେଇ ଦେବେ। ଦେଖୁଛ ତ ଲୋକ କେତେ କଷ୍ଟ କରିକିନା ଆଜି ଦର୍ଶନ କରି ଆସିଛନ୍। ଆଜି ହଉଛେ ଶ୍ରାବଣ ମାସର ଲାଷ୍ଟ ସୋମବାର, ଆଉ ବହୁତ ଲୋକ ଇନକେ ଦର୍ଶନ କରବା ଲାଗି ଆସିଛନ୍। ବାକି ରାସ୍ତା ଦେଖୁଛ ତ କାଦୋ କେନ୍ତା ହେଇଛେ ଯେ। ଆମର ଭବାନୀପାଟଣା ନୁ ବିଲେଇକୁନି ଆସବା ଲାଗି ତ ପୁରା ଟପେ ଟପ ରାସ୍ତା ବନିଛେ, 22-23 କିଲୋମିଟର ପଡୁଛେ। ଗୁଟେ ଲୋକ ସ୍ଲୋ ନେ ଗାଡ଼ି ଚଲାବା ବେଲେ ବି ଅଧା ଘଣ୍ଟାରୁ ଘଣ୍ଟେ ଲାଗବା, ବେଶୀ ଟାଇମ ନେଇ ଲାଗେ। ବିଲେଇକୁନି ପହଞ୍ଚି ସାରଲେ ଯେନ୍ ଶିବଲିଙ୍ଗ କେ ଦର୍ଶନ କରବା ଲାଗି ଯିବ, ସେଟା ବାକି ବହୁତ ମେହନତ କରିକିନା ଯିବାକେ ପଡବା। ରାସ୍ତା ତ ସାମନା ନେ ଦେଖୁଛ କେନ୍ତା ଅଛେ ଯେ। ଇନେକେ ତ ବାଇକ 15-20ଟା ରଖା ହେଇଛେ। ମତେ ଯାହା ଲାଗୁଛେ ଯେ ଶିବଲିଙ୍ଗ ପାଖେ ନେ ବି ବହୁତ ଭିଡ ଥିବା। ଦେଖ ଭାଇ, ଆମେ ଭବାନୀପାଟଣା ନୁ ବିଲେଇକୁନି ଆସି ପାରିଛୁଁ ବେଲେ ବିଲେଇକୁନି ନୁ ଶିବଲିଙ୍ଗ ପାଖକେ ଯିବା ଲାଗି ଯେତେ ମେହନତ ଲାଗଲେ ବି ଯିମୁ ଏକା। ଦେଖୁଛ ତ ଆମର ଆଗେ ଆଗେ କେଡେ ବଡ ଲାଇନ ଲମିଛେ, ଆଉ ଆମର ପଛେ ନେ ବି ବହୁତ ବଡ ଲାଇନ ଗୁଟେ ଲମିଛେ। ଆଜି ତ ଇନେକେ ବହୁତ ଲୋକ ଆସିଛନ୍, ଦେଖିକିନା ବହୁତ ଖୁଶ ଲାଗୁଛେ। ଆଗକେ ଗଲେ ତ ଆର୍ ବହୁତ ମଜା ଲାଗବା। ଦେଖୁଛ ତ ରାସ୍ତାଘାଟ କେନ୍ତା ହେଇଛେ ଯେ ଇ କାଦୋ ଥି ବାଇକ ତ ଯେଇ ନାଇଁ ପାରେ, ଟ୍ରାକ୍ଟର ଗାଡ଼ି ହେଲେ କେଜାନେ ଯେଇ ବି ପାରତା ବଲ ତ। ଭଗବାନ କେ ଦର୍ଶନ କରି ଯିବା ଲାଗି ଟ୍ରାକ୍ଟର ନେ ଆରୁ ଯିମୁ ତାକେ, ଚାଲି ଚାଲି ଏକା ଯିମୁ। ଆମେ ତ କାଦୋ ନେ ଚାଲି ଚାଲି ଯାଉଛୁଁ, ବାକି ତମକେ ଟିକେ ଶୁଣାବାର ଅଛେ ନେଚୁରାଲ ସାଉଣ୍ଡ। ଆଉ ଜଷ୍ଟ ଟିକେ ଦୂର ରହେଲା, ଯେନ୍ ଜାଗା ନେ କି ଶିବଲିଙ୍ଗ ବାହାରିଛନ୍, ସେ ଜାଗାକେ ପହଞ୍ଚିବା ଲାଗି। ସେନେକେ ଏବେ ବର୍ତ୍ତମାନ କେତେ ଭିଡ ଅଛନ୍ ଯେ ଚାଲ ଦେଖଉଛେଁ। ଭଗବାନ କେ ଦର୍ଶନ କରବା ଲାଗି ମନରେ ଭକ୍ତି ଥିବାର ନିହାତି ଦରକାର। ଇ ଜାଗାକେ ଆସବା ଲାଗି ପଏସା ଜରୁରୀ ନେସେ। ଆଜି ଇ ଜାଗାକେ ଯେନ୍ ଲୋକ ମାନେ ବି ନେଇ ପହଞ୍ଚି ପାରଲ ବେଲେ ନେକ୍ସଟ ଟାଇମ ଆସବା ଲାଗି ଟ୍ରାଏ କର। ଗୁଟେ ଥର ବିଲେଇକୁନିକେ ଆସ ଆଉ ଇ ଜଙ୍ଗଲର ଭ୍ୟୁ କେ ଦେଖ, ନିହାତି ଭାବରେ ତମକେ ବହୁତ ଭଲ ଲାଗବା। ଇନକର ଜଙ୍ଗଲର ଭ୍ୟୁ ତ ଦେଖଲ, ରାସ୍ତାଘାଟ ତ ଦେଖଲ, ଚାଲ ଆଗକେ ଗୁଟେ ତମକେ ବହୁତ ବଢିଆ ଜିନିଷଟେ ଦେଖାବି। ଭିଡିଓ ନେ ସଫା ସଫା ଦେଖି ପାରୁଥିବ, ଗୁଟେ ଗୁଟେ ପଥର କେ ଜୁଡେଇ କିନା ସାପ ତିଆରି କଲା ଏନ୍ତା ଦିଶୁଛେ। ଇ ଜିନିଷଟା କେନ୍ତା କରି ହେଲା ଯେ ତମକେ ମୁଇଁ କହି ଦଉଛେଁ। ଯେନ୍ ଦିନେ ଶିବଲିଙ୍ଗ ବାହାରିଲେ ସେ ଦିନ ପଥର ଫାଟି କିନା ଏନ୍ତା ହେଇଛେ। ତମେ ବି ଦେଖଲ ତ, ଗୁଟେ ଗୁଟେ ପଥର ଯେନ୍ ସାଇଜ କିନା ଅଛେ ଯେ ସାପ ଭଲିଆ ଦିଶୁଛେ କି ନେଇ? ଇଟା ହଉଛେ ଶିବ ଭଗବାନଙ୍କର ସତ୍। ଯେନ୍ ଜାଗା ନେ କି ପଥର ଗୁଟେ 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 ରଖିକିନା ନାଗ ସାପ ଭଲିଆ ଦିଶୁଛେ, ସେ ସାଇଡ୍ ନେ ଏକା ପଥର ଗୁଟେ ଗୁଟେ ସାଇଜ ହେଇକିନା ଶଙ୍ଖ ଭଲିଆ ଦିଶୁଛେ। ଦୁଇଟା ଚିତ୍ର ପାଖେ ପାଖେ ଏକା ଅଛେ। ଇନେକେ ଯେନ୍ ଲୋକ୍ ବି ଭଗବାନ କେ ଦର୍ଶନ କରବା ଲାଗି ଆସବା, ନିହାତି ଖୁଶ ହେବା। କାଏଁ ଯେ କି ବେଲେ ଦେଖ, ଶିବଲିଙ୍ଗ ନେ ଗୋରସ ରୁକାଲେ ସେନକୁ ଟିକେ ଦୁରିଆ ନେ ଗୁଟେ କଣା ଭଲିଆ ଗୁଟେ ଅଛେ, ସେନକେ ସେ ଗୋରସ ବାହାରୁଛେ। ଇ ସବୁ ଜିନିଷ କେ ଦେଖିକିନା ବହୁତ ଲୋକ୍ ଖୁଶ ହେଇଯାଉଛନ୍ ଆଉ ଦର୍ଶନ କରବା ଲାଗି ବି ବହୁତ ଲୋକ୍ ଆସିଛନ୍। ଚାଲ, ଇନେକେ ଭଜନ କୀର୍ତ୍ତନ ବି ଚାଲିଛେ ଆଉ ଇନେକେ କ୍ରାଉଡ କେନ୍ତା ଅଛେ ଯେ ସେଥିର ବି ନେଚୁରାଲ ସାଉଣ୍ଡ ଶୁଣ। ଇ ଭିଡିଓ ତମକେ କେନ୍ତା ଲାଗଲା ଯେ କମେଣ୍ଟ ନେ ନିହାତି ଜଣାବ ଆଉ ମୋର୍ ଚ୍ୟାନେଲ କେ ନୂଆ କିନା ଆସିଛ ବେଲେ ଚ୍ୟାନେଲ କେ ସବସ୍କ୍ରାଇବ କରିକିନା ବେଲ ଆଇକନ କେ କ୍ଲିକ କରିଥିଅ। ମୁଇଁ ଯେନ୍ ବି ଭିଡିଓ ଅପଲୋଡ କରବି, ତମର ପାଖକେ ଫଟ ସେ ପହଞ୍ଚି ଯିବା। ତମର ପ୍ୟାର ସପୋର୍ଟ ହିଁ ଆଗକେ ବଢ଼ାବା। ତ କଣ୍ଟିନ୍ୟୁ ନେଚୁରାଲ ସାଉଣ୍ଡ ର ଭିଡିଓ ଟିକେ ଦେଖ। ରଖୁଛନ୍ ତାହେଲେ। ଯାଉଥିଲ ନା? ତିନି ତ ପୁରା ଭିଡିଓ ଗୋଟେ ବନା, ରାସ୍ତାର ଭିଡିଓ। ଟିକେ ଆସୁଛେ। ଏନେ ପାଏନ୍ ବାର ଅଛି, ଏନେ ପୁରା ଥଣ୍ଡା। ଓଏ, ଏଇ।